କାହାର ଘରେ ଟୁକେଲ୍ ଟୁକାଲ୍ ବଟାବେ କି ନୂଆ ବାଇକ୍ ବୁକା ଘିନବେ ବେଲେ ମରିଗଲା ଦଶା ହୋ ବୁଆ। ଇଟା ଗୁଟେ କାଏଁ ନିୟମ ଆସିଛେ ସରକାର ତରଫରୁ ଯେ ଆପଣମାନେ ଏବେଠାନୁ ଆପଣଙ୍କର ଜମିନ୍ ବାଡ଼ି ବିକି କରି ପଇସା ରଖିଥୁନ୍ ଆଜ୍ଞା, ବୁଝଲେ କି ନି? କାଏଁ ହେଲା ବେଲେ ଆସୁନ୍, ଆପଣମାନକେ ଗୁଟେ ଗୁଟେ କରି ବୁଝାଉଛେଁ, ନୂଆ ବାଇକ୍ କେ ନେଇକରି କାଣା ନିୟମଟା ଆସିଛେ ସରକାର ତରଫରୁ, ଆପଣମାନେ କେତେ ଟଙ୍କା ଦେବାକେ ପଡ଼ବା ନୂଆ ବାଇକ୍ ଘିନଲେ, ସେଟା ମୁଇଁ ଆପଣମାନକେ ଭିଡିଓରେ ବତାମି ଆଜ୍ଞା। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ତ ନୂଆ ନିୟମଟା ଇଟା ଆଜ୍ଞା, ଆପଣମାନେ ଯଦି ବି ନୂଆ ବାଇକ୍ କିଣୁଛନ୍ ବେଲେ ଆପଣମାନେ 350 CCରୁ ତଲକେ ଘିନୁଛନ୍ ଆପଣମାନେ, ବଏଲେ ଆପଣମାନକେ 18% GST ଲାଗ୍ବା ଆଜ୍ଞା। ମାନିନିଅ ଆପଣମାନେ ଲାଖେ ଟଙ୍କିଆ ବାଇକ୍ଟା ଘିଣୁଛନ୍, 350 CCର, ବଏଲେ ଆପଣମାନକେ 18% GST ଲାଗ୍ବା, ବଏଲେ ଆପଣମାନେ ଲାଖେ ଟଙ୍କିଆ ବାଇକ୍ରେ 18,000 ଆପଣମାନେ ଆର୍ ଏକ୍ସଟ୍ରା ପଇସା ଦେବେ। ଆରୁ ଆପଣମାନେ ଯଦି ବି 350 CCରୁ ଉପରକେ ବାଇକ୍ କିଣୁଛନ୍ ବଏଲେ ଆପଣମାନକେ 40% GST ଲାଗ୍ବା ଆଜ୍ଞା। ଦେଖୁନ୍, ଆପଣମାନେ ଯଦି ବି 350 CCର ଉପରକେ ବାଇକ୍ଟା କିଣୁଛନ୍, ଆପଣମାନକେ 40% GST ଲାଗ୍ବା ଆଜ୍ଞା। ସେ 40% GST କେତେ ଟଙ୍କା ଆପଣମାନେ ଦେବେ? ଦେଖୁନ୍, ଆପଣମାନେ ଯଦି ବି ଲାଖେ ଟଙ୍କିଆ ବାଇକ୍ଟେ କିଣୁଛନ୍ 350 CCରୁ ଉପରକେ ବେଲେ ଆପଣମାନକେ 40,000 ଟଙ୍କା GST ଦେବାର୍କେ ପଡ଼ବା ଆଜ୍ଞା। ଲାଖେ ଟଙ୍କିଆ ବାଇକ୍ କିଣବେ, ଆପଣକେ 1.5 ଲାଖ ଟଙ୍କା ପଇସା ଦେବାକେ ପଡ଼ବା। GST ଲାଗ୍ବା କି ନି 40%। ସେଥିର୍ଲାଗି ଆପଣମାନକେ ଲାଖେ ଟଙ୍କିଆନେ ଆପଣମାନକେ 40,000 ଟଙ୍କା GST ଦେବାକେ ପଡ଼ବା, 40%। ତାପରେ ଆପଣମାନେ ଯଦି ବି 2 ଲାଖ ଟଙ୍କିଆ ବାଇକ୍ କିଣି ଦଉଛନ୍ ବଏଲେ ଆପଣକେ ଆଜ୍ଞା ଠନ୍ ଠନ୍ ଥୁକ୍ ଦେଇ ଦେଇ ଗନବେ ଆଜ୍ଞା, ବୁଝଲେ କି ନି? 80,000 ଟଙ୍କା ଆପଣମାନେ ଦେବେ 2 ଲାଖ ଟଙ୍କିଆ ବାଇକ୍ଟା କିଣୁଛନ୍ ବେଲେ। ଆରୁ 18% ହଉଛେ ଆମର୍ଟା, 350 CCରୁ ତଲକେ ଆପଣମାନେ ବାଇକ୍ଟା କିଣବେ ବେଲେ 18% ଆପଣମାନକେ GSTଟା ଲାଗ୍ବା। ଆର୍ ଆପଣମାନକେ 350ରୁ ଉପରକେ କିଣୁଛନ୍ ବେଲେ 40% ଲାଗ୍ବା ଆଜ୍ଞା। ତ ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଧନ୍ୟବାଦ।